Everyone, welcome back to my new video. ଆରୁ ଦେଖ, ମୁଇଁ ଆସିଛି ଆମର୍ ଜମିକେ ହଲ୍, ଧାନ ବିଛିବା କାଜେ। ହଲ୍ ମାନେ ଅଛନ୍, ଲଙ୍ଗଲ ଆନିଛେ ଏବେ। ଗୋଟେ ଗୁଲା ଖତମ୍ ହେଇଯିବା ନା, ଟିକେ ଭଲିଆ ଅଛେ, ଭିତର ହେଲେ ଖତମ୍ ହେଇଯିବା। ତାପରେ ସେଟା ଆଉ ଗୋଟେ ଅଛେ, ଆଉ ଟିକେ ଭଲିଆ, ସେଟା ମାରି ଦେଇକରି ହଲ୍ ଢେରି ଦେମା। ତ ଚାଲ, ଭିଡିଓର ମାନେ ଜଙ୍ଗଲର ଲାଷ୍ଟ ପାର୍ଟରେ ସବୁ ଦେଖାବି, କେନ୍ତା କାଣା କରସନ୍, କରବାଟା ଦେଖ। ଏଇଟା ଏ ମାନେ ଗୁଟେ ରାଉଣ୍ଡ ନେ କମ୍ପ୍ଲିଟ୍ କରାଯାଏସି। ତାପରେ ଏଇଟା ସରଲା ପରେ ଆଉ ଗୁଟେ ପାର୍ଟକେ ଆଉ ଥରେ ଧରା ହେସି। ତ ଏଇଟା ବି ଗୁଟେ ଅଲଗା ଅଲଗା ପ୍ରକାର ହଲ୍ ଧରାବାର ଅଛେ। ସେଟା ଅଲଗା ଜାଗା ହେଲେ ଅଲଗା, ଆଉ ଧାନ ଜାଗା ହେଲେ ଅଲଗା ଇଏ କରାହେସି। ତ ଚାଲ, ମିଲମା ଲାଷ୍ଟ ଟାଇମରେ ଆଉ ଥରେ ଦେଖାବି। ତ ଭାଇ, ଦେଖି ପାରୁଥିବେ, ଆମର ମାଛ୍ ଆନା ହେଇଛେ। ଏଇଟା କେଡ଼େ କାଏଁ ମାଛ୍ ଯେ ନାଇଁ ଜାନେ ମୁଇଁ ବି। ହେଲେ ଲୋକମାନେ କହୁଛନ୍ ମଡ଼ା ମାଛ୍ ବୋଲିକରି। କେବେ ଖାଇଛ କେନ୍ତା, ସେନ୍ତା ମୁଇଁ ବି ନାଇଁ ଜାନେ। ହେଲେ ଆମର୍ ଯେନ୍ ଧାନ୍ ବିଡ଼ା ହଉଥିଲା, ସେ ଜମିର ଉପର୍ ଆଡ଼କେ ଯେନ୍ଟା ଆଗରୁ ଆମର୍ ଜମି ଯେନ୍ କେନାଲ୍ ଡ୍ରେନ୍ ଅଛେ ଯେନ୍ଟା, ସେ ଡ୍ରେନ୍ରେ ଆସିକରି ଆମର୍ ତଲ୍ ଆଡ଼େ ଯାଇଥିଲା। ସେ ଆମର୍ ଦାଦାମାନେ ଆନିକରି ଆସିଛନ୍। ଦେଖ, ଏତେ କେଡ଼େ ବଡ଼ ଲମ୍ବାଟା, ଏବେ ତ ଲମ୍ବା ନାଇଁ କରବାର୍। ଆଗେ ଦେଖବ ଟିକେ। ଟିକେ ଅଟକି ଯାଅ, ଆର୍ ଦେଖିଦେବ ଟିକେ। ଦେଖ, ଦେଖ, ଏତେ ଲମ୍ବା, ମ୍ୟାକ୍ସିମମ୍ 3-4 ଫୁଟ ଖଣ୍ଡେ ମ୍ୟାକ୍ସିମମ୍ ଅଛି। ଦେଖ, ଏତେ ଲମ୍ବା ଅଛି। ଆଉ ବେଶୀ ଗଲା ବର୍ଷ ଗୋଟେ ବି ଧରା ହେଇଥିଲା, ତ ସେଇଟାନୁ ଟିକେ ସେ ଛୋଟଟା, ମାନେ ମାଛ ବେଶୀ ଲମ୍ବା ଅଛି। ଦେଖ, ଏତେ ଲମ୍ବା ହାଇଟ୍ ଅଛି, 4 ଫୁଟ ମ୍ୟାକ୍ସିମମ୍ ହେବା। ତ ଯେନ୍ମାନେ ତ ଫ୍ରେଣ୍ଡ ଦେଖ, ନେକ୍ସଟ ଗୁଲା ବି ଖତମ୍ ହେଇଗଲା ନା, ଟିକେ ବୋଧେ ଏଇଟା ଦୁଇ ରାଉଣ୍ଡ, ତିନି ରାଉଣ୍ଡ ଖଣ୍ଡେ ଖତମ୍ ହେବା। ତ ଦେଖ, ଆମର୍ ହଲ୍ର ମାନେ ନଙ୍ଗଲ୍ ଯେନ୍ ମାରିଛେ, ଦେଖ, ଏଇଟା କେତେ କାଦୋ ହଉଛି ବେଶୀ କରି, ମାନେ ବେଶୀ ଲେଟ୍ ବି ହେଇଗଲାନ ଧାନ୍ ବିଡ଼ିବାଟା। ତ ସେଥିଲାଗି ଆଉ ଏଇଟା, ଏଇ ଦୁଇଟା ତ କମ୍ପ୍ଲିଟ୍ ହେଇଗଲା। ଆଗରୁ ଭିଡ଼ିଓରେ ବି ସବୁ ସାର୍ ମାନେ ଦେଖେଇଥିଲି। ତ ଚାଲ, ଚାଲ, ହଲ୍ ଭାବି, ହଲ୍, ହଉ, ତ ଫ୍ରେଣ୍ଡସ୍, ପୁରାପୁରି ଫାଇନାଲି କମ୍ପ୍ଲିଟ୍ ହେଇଗଲା। ଟିକେ ଭଲିଆ ଥିଲା, ଅଧା ଘଣ୍ଟାର କାମ ଥିଲା ବାକି, ଆସିକରି କମ୍ପ୍ଲିଟ୍ କରିଦେଲୁ। ଏବେ ଆକ୍ଚୁଆଲି କାଣା ହେଇଥିଲା କି ନଙ୍ଗଲ ଖୁଟି ଆଗାଡ଼େ ଖୁଟି ଖୋଲି ହେଇଗଲା, ତ ଆଉ ଟିକେ ଲେଟ୍ ହେଇଗଲା। ଲେଟ୍ ହେଇଗଲା, ସେ ହଲ୍ ବି ଆଗେ ଭାଗୁଥିଲା, ତ ସେଥିଲାଗି ଏକଲା ଅଛି ନା, ତ ସେଥିଲାଗି ଭିଡ଼ିଓ ବି ବନେଇ ନାଇଁ ପାରେ। ମୋର ଫଟାର ପୁରା ଧଜିଆ ଉଡ଼ିଗଲା ନା, ପଡ଼ିଆ ପୁରା ରହିଯାଇଛି ପୁରା କରବାଟା। ଆଉ ଚପଲ ଧରି ରହିଛେ, ମାନେ କାଲି ଆନିଥିଲି, ଛାଡ଼ି ଦେଇ କରି ଘରକେ ପଲେଇ ଯାଇଥିଲି। ମାନେ ଇଆଡ଼କେ କାଦୋ ହଉଛେ, ଇଆଡ଼େ ଆସଲା ସକାଲେ ବର୍ଷା ନାଇଁ ହଉଥି କାଲି, ତ ଆଜି ବେଶୀ କରି ବର୍ଷା, ମାନେ ବର୍ଷା ଏତେ ଖାସ୍ ନାଇଁ, ବର୍ଷା ହେଇଛେ ଖାଲି, କାଦୋ ହେଇଯାଉଛି। ତ କାଲି ଚପଲ ଛାଡ଼ି ଦେଇଥିଲି, ଏଇଟା ଫିତା ଚପଲ, ମାନେ ୱାଟର ପ୍ରୁଫ୍ ବୋଲି କାଲି ମାନିକରି ଛାଡ଼ି ଦେଇଥିଲି। ସେ ଇଆଡ଼େ ଯିବି ଭାବିଥିଲି, ହେଲେ ସିଆଡ଼େ କେନ୍ଦ୍ରି କରି ପଲେଇ ଗଲି। ତ ଫାଇନାଲି ଆମର କାମଟା ସରିଗଲା। ହଲ୍ ଦେଖ, ଘରକେ ନିଆ ହଉଛି ଏବେ। ଆର୍ ଆମ ଗାଁର ରାସ୍ତା ଦେଖ କେନ୍ତା ଅବସ୍ଥା, ମାନେ କେତେ ପ୍ରୋବ୍ଲେମରେ ଅଛି। ତ ଚାଲ ମିଲମା ନେକ୍ସଟ ଭିଡ଼ିଓରେ, ସେଥିର୍ ଲାଗି ମାନେ ଚାଲ ମିଲମା ନେକ୍ସଟ ଭିଡ଼ିଓରେ। ସେତେ ଟାଇମ୍ ତକ୍ ଟିକେ ୱେଟ୍ କର, ଆଉ ନେକ୍ସଟ ଭିଡ଼ିଓରେ ଭଲ୍ ପାର୍ଟ ଗୋଟେ ଆଣିକରି ଆସ୍ମା। ତ ଚାଲ ମିଲମା ନେକ୍ସଟ ଭିଡ଼ିଓ। ଆଉ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଟିକେ କରିଦେବେ। ଭିଡ଼ିଓ ପୁରା ଜିରୋ, ସବସ୍କ୍ରାଇବର ଜିରୋ ଅଛନ୍, ତ ସେଥିର୍ଲାଗି ଆଗରୁ ଟିକେ ସତର୍କ କରି କହିଦଉଛେଁ, ହେଲା। ଚାଲ ମିଲମା ନେକ୍ସଟ।